ଜି ଆଜ୍ଞା, ନମସ୍କାର। ମୋର୍ ନାଁ ପ୍ରଦୀପ ଆର୍ ଆପଣ ଦେଖୁଛନ୍ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ପ୍ରଦୀପ ଏଣ୍ଡ ପ୍ରେଜେଣ୍ଟ। ମୁଇଁ ଆଜି ବସିଛେଁ ଆମର୍ ଲାଠୋର୍ ମାନେ ହରିଶଙ୍କର ରୋଡ଼ର ରେଲୱେ ଷ୍ଟେସନରେ। ଆଉ ହରିଶଙ୍କର ଯେନ୍ ଆମର୍ ଧାମ୍ ଅଛେ, ସେନ ଯିବାର୍ ଅଛେ। ଏଛନ୍ ସକାଲର 7 ବାଜିଛେ ଆଉ ଟ୍ରେନ୍ରୁ ମୁଇଁ ଉତରିଛେଁ ନୂଆପଡ଼ାରୁ। ହରିଶଙ୍କର ଯିବା ଲାଗି ରେଡ଼ି ହେଉଛୁଁ। ସେନ ଆମର୍ ସାଙ୍ଗ ଗୋଟେ ଏଇ ଆନି ଆଇଛେ ଏଇଟା। ହାଏ ଫ୍ରେଣ୍ଡ। ଏଟା ଆମକେ ନେବା ଲାଗି ଆଇଛେ ବାଇକ୍ରେ ହରିଶଙ୍କର। ହେନ ଆମର୍ ବାଇକ୍ ଅଛେ, ଏନ ଦେଖୁଥିବା, ହେନ ଆମର୍ ବାଇକ୍ ଅଛେ। ହେନ ବାଇକ୍ରେ ବସିକରି ଆମେ ଏଛନ୍ ହରିଶଙ୍କର ଯିମା। ଚାଲ, ହରିଶଙ୍କରର ଭିଡ଼ିଓ ଆପଣମାନକେ ଦେଖାମି ହରିଶଙ୍କର ଯାଇକରି। ଏଟା ଲାଠୋର ହରିଶଙ୍କର ରୋଡ଼ ରେଲୱେ ଷ୍ଟେସନ, ଏଟା ଦେଖି ପାରୁଛନ୍। ଦେଖି ପାରୁଛନ୍ ଆଜ୍ଞା, ଏଟା ହରିଶଙ୍କର ରେଲୱେ ଷ୍ଟେସନ। ଯେବେ ବି ଆସବେ, ଏନ ଉତରବେ। ଆଉ ଏଟା ସିଢ଼ି ଲାଗିଛେ, ସିଢ଼ିରେ ଉତରି କରି ଏନ୍ତା ଯିବେ ଆଉ ସିଆଡ଼େ ରୋଡ଼ ଅଛି। ହରିଶଙ୍କରରୁ 30 କିଲୋମିଟର ହରିଶଙ୍କର ଧାମ ପଡ଼ବା। ତେ ଭିଡ଼ିଓରେ ବନି ରହୁନ୍, ଦେଖୁଥାଉନ୍ ଭିଡ଼ିଓ। ଆଉ ଭଲ୍ ଲାଗଲେ ଭିଡ଼ିଓକେ, ମୋର୍ ଚ୍ୟାନେଲ୍ ସବସ୍କ୍ରାଇବ୍, ଭିଡ଼ିଓକେ ଲାଇକ୍, ସେୟାର କରି ଦେଇଥିବେ, ଏନ୍ତା ଏନ୍ତା ଭିଡ଼ିଓ ଦେଖବା ଲାଗି। ଚାଲ, ଆଗକେ ବଢ଼ମା ଆଉ ହରିଶଙ୍କର ଧାମକେ ଯିମା। ଯେ ସାଙ୍ଗମାନେ, ଏଟା ଷ୍ଟେସନ, ଏଟା ରୋଡ଼। ଏଆନୁ ଆମେ ବାଇକ୍ରେ ଯାଇକରି, ମୁଇଁ ବାଇକ୍ ନିଜେ ଚଲଉଛେଁ, ଇ ବାଟେ ଆମେ ଯିମା ହରିଶଙ୍କର ଧାମ। ଚାଲ, ଆଗକେ ବଢ଼ମା। ଯେ ଆଜ୍ଞା, ଯାଉଛୁଁ ଆଉ ବାଇକ୍ରେ ହରିଶଙ୍କର ଧାମ। ଏଟା ରୋଡ଼ ଦେଖି ପାରୁଛନ୍। ଏଟା ମୋର୍ ଭାଇମାନେ ବସିଛନ୍, ମୁଇଁ ବାଇକ୍ ଚଲଉଛେଁ। ଆଉ ଏଟା ରୋଡ଼ ଚାଲୁଛେ। ଆଗକେ ଏନ୍ତା ଭିଡ଼ିଓ ଦେଖଉଥିମି ତମର୍ ମାନକେ, ଭିଡ଼ିଓରେ ବନି ରହ। ପାଖକେ ପହଞ୍ଚି ଗଲୁନ ହରିଶଙ୍କର ଧାମ। ଏଛନ୍ ବି ବାଟେ ଅଛୁ। ଇଆଡ଼େ ପେଟ୍ରୋଲ ପମ୍ପ ଅଛି, ଦେଖ। ପେଟ୍ରୋଲ ପମ୍ପ ଖପ୍ରାଖୋଲ ପହଞ୍ଚବା ଲାଗି ଯାଉଛୁ ଆଜ୍ଞା। ଯେ ଏଟା ଖପ୍ରାଖୋଲ ପହଞ୍ଚି ଗଲୁନ। ସେଟା ଲାଠୋର ଯିବାର ରାସ୍ତା। ଇଆଡ଼ୁ ଆମେ ଆସ୍ଲୁ। ଏଟା ଲେଖା ହେଇଛେ, ଦେଖନ୍। ଲାଠୋର 20 କିଲୋମିଟର। ଆଉ ଇନ ଲେଖା ହେଇଛେ, ଦେଖନ୍, ହରିଶଙ୍କର ଟେମ୍ପଲ୍ 13 କିଲୋମିଟର। ଇଆଡ଼େ ଯିବାଟା। ଇଆଡ଼େ ଏଛନ୍ ଯିମୁ ଆମେ ହରିଶଙ୍କର। ଲାଠୋରରୁ ଏନ୍ତା ଆସ୍ଲୁ ଆଉ ହରିଶଙ୍କର ଇଆଡ଼େ ଯିମୁ। ଏଟା ବାଇକ୍, ଏଟା ଖପ୍ରାଖୋଲର ଚାର୍ ଛକ୍। ଆଉ ଏଟା ମୁଇଁ, ଏଟା ସାଙ୍ଗମାନେ ଯିମା ଏଛନ୍ ହରିଶଙ୍କର ଟେମ୍ପଲ୍। ମୋବାଇଲରେ ବ୍ୟାଟେରୀ ଡାଉନ୍ ହେଇଯାଇଛେ। ଇଆଡ଼େ ଅଛେ ହରିଶଙ୍କର। ଏଛନ୍ ଯିମା, ଚାଲ ମନ୍ଦିରେ ଭେଟ୍ ପଡ଼ମା। ହରିଶଙ୍କର ପହଞ୍ଚି ଗଲୁନ ଆଜ୍ଞା। ଏଟା ଦେଖୁଛନ୍, ଏଟା ଆମର୍ ହରିଶଙ୍କର ଗେଟ୍, ସ୍ୱାଗତ ବାଲା ଗେଟ୍। ଆଉ ଆଗକେ ବି ବଢ଼ମା। ଭିଡ଼ିଓରେ କଣ୍ଟିନ୍ୟୁ ଆପଣମାନେ ଦେଖୁଥାଉନ୍, ଆପଣମାନକେ ହରିଶଙ୍କର ସବୁ ପୁରା ଡିଟେଲରେ ଦେଖାବି। ଯେ ଆଜ୍ଞା ମାନେ, ହରିଶଙ୍କର ଗେଟ୍ ପହଞ୍ଚି ଗଲିନ ଫାଇନାଲି। ଏଟା ଦେଖି ପାରୁଛନ୍, ଏଟା ସିଢ଼ି ଚଢ଼ୁଛେ ଆଜ୍ଞା। ତାପରେ ଆପଣମାନେ ଦେଖବେ ହରିଶଙ୍କର ମେନ୍ ଝରଣାଟା। ଦେଖ ଆଜ୍ଞା, ଏଟା ହରିଶଙ୍କର ଝରଣା। ଏଟା ହରିଶଙ୍କର ଉପରେ ଯିବାର ରାସ୍ତା। କେତେକ୍ ଲୋକମାନେ ଭିଡ଼ ହେଇଛେ, ଦେଖି ପାରୁଛନ୍। ଇନ ପାନି ଭରିଛେ। ଏଟା ମାକଡ଼ ମାନେ ବି ଅଛେ। ଏଦେ ସବୁ ଶ୍ରଦ୍ଧାଳୁ ମାନେ, ସବୁ ଭକ୍ତ ମାନେ ଦେଖନ୍, କେତେ ଏତ୍କି ଉପରରୁ ପୁରା ଭକ୍ତ ମାନେ ଅଛନ୍ ଆର୍ କେତେ ଭିଡ଼ ହେଇଛେ। ଏଟା ପଦ୍ମ ଫୁଲ। ଓ ମନ୍ଦିର ଇଆଡ଼େ ଅଛେ। ଇନ ମନ୍ଦିର, ଏଇଟା ୱାଟରଫଲ୍ ଯିବା ଲାଗି ରାସ୍ତା ଉପର। ଲୋକମାନେ କେନ୍ତା ଭରି ହେଇଛନ୍ ଦେଖି ପାରୁଛନ୍। 11:45। ଆଉ ଏଟା ୱାଟରଫଲ୍। ଉପରେ ଝରନା ବହୁଛେ, ଲୋକମାନେ ଗାଧୁଛନ୍ ପାଏନ୍‌ରେ, ଝରନାରେ। ଇନ ଫଟୋ ବି ଘିଚି ହଉଛନ୍। ଯଦି ଫୁଲ୍ ଭିଡ଼ିଓ ଦେଖବାକେ ଚାହୁଁଛନ୍ ବେଲେ ମୋର୍ ଇ ଭିଡ଼ିଓକେ 100 ଲାଇକ୍ କରିଦଉନ୍। ଫୁଲ୍ ଭିଡ଼ିଓ ମୁଇଁ ଅପଲୋଡ଼ କରିଦେବି ଆଉର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରି ରଖିଥାଉନ୍ ଯେ ଏନ୍ତା ଏନ୍ତା ଭିଡ଼ିଓମାନେ ଆପଣ୍ ଲାଗି ଆନୁଥିବି।